ହାଇ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ନମସ୍କାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଇ ଭିଡ଼ିଓ ଲେଟ୍ରେ ଯାଉଛେ। ଜାନୁଆରୀ 3 ତାରିଖ ଦିନର୍ ଭିଡ଼ିଓ, ଶନିବାର ଥିଲା। ଆଉ ଶନିବାର ଦିନ ଆମ ଗାଁନେ ବଜାର ବସ୍ସି। ବଜାରନୁ କେତେ ସାରା ପନିପରିବା ଘିନି ଆନିଛନ୍। ବନ୍ଧାକୁବି, ଫୁଲକୁବି, ଅମୃତଭଣ୍ଡା, ଗାଜର, ମଟର, ସବୁ ପ୍ରକାର ଅଛେ, ପୁରା ଫ୍ରେଶଟା। ଆଉ ମୁଇଁ ପନିପରିବାକେ ରଖିନି ଥିଲି, ରଖୁଥିଲି ଆଉ ସୁମି ଆସ୍ଲା, ମା ମୁଇଁ ବି ରଖି ଲାଗ୍ସି ବଏଲା, ଆଉ ରଖୁଛେ। ଦୁଇ ମା ଝି ରଖୁଛୁଁ ଇଟା। ଆଉ ମୋର୍ ସାଙ୍ଗେ ଇଟା ପିଆଜ୍ ଶାଗ୍ କାଟି ଲାଗୁଛେ। ମୋର୍ ଝିଅ ଛୋଟ୍ ହେଲେ ବି ମୋର୍ ସାଙ୍ଗେ ସବୁ କାମ୍ନେ ସାହାଯ୍ୟ କର୍ସି। ଆଉ ମୋର୍ ରନ୍ଧା ବି ଷ୍ଟାର୍ଟ ହେଲାନ, ଦେଖୁନ୍। ମୁଇଁ ରନ୍ଧା ଷ୍ଟାର୍ଟ କଲିନ, ଅଧା ସରଲାନ, ଦାଏଲ୍ ଭାତ୍ ହେଇଗଲା। ଆଉ ଇଟା ବାକି ଥିଲାଟାକେ ସେ ରଖି ନଉଛେ ସୁମି, ଝାପୁଡ଼ି ମୁଡ଼ି ହେଇକିନା। ଆଉ ଦାଏଲ୍ ଭାତ୍ ହେଇଗଲା। ଆଉ ଆଲୁ କୋବି ଭଜା ଇଟା କରୁଛେଁ ଗୁଟେ ଆଡ଼େ, ଆଉ ଗୁଟେ ଆଡ଼େ ଇଟା ପିଆଜ୍ ଶାଗ୍କେ ବସେଇଛେଁ। ଆଉ ଦିଦି ଜଷ୍ଟ ଏବେ ଫୋନ୍ କଲେ, ବୁଲି ଯିବ କେଁ ବୋଲିକରି, ମାନେ ମୋର୍ ଡେଢ଼ ଶାଶ୍ ଫୋନ୍ କଲେ, ବୁଲି ଯିବା ଲାଗି କହେଲେ, ତ ହଁ କହେଲି। ଘରେ ଥାଇ ଥାଇ ବି ବୋର୍ ଲାଗୁଛେ, ତ କେନ୍ ଆଡ଼େ ଯିମୁ ବୋଲିକରି କହେଲି, ଡୋଖରୀ ଚଞ୍ଚରା ଯିମୁ ବଏଲେ। ଆଉ ଏବେ ଡୋଖରୀ ଚଞ୍ଚରା ବି ଯିମୁ ଆମେ ଖାଇ ଖୁଆ ସାରିକରି। ଆଉ ତିନ୍ ଘରେ ଯିମୁ, ତିନ୍ ପରିବାର, ମାନେ ଆମ ଘରେ ଆଉ ସାନ୍ ଘରେ, ଦିଦି ଘରେ, ତିନ୍ ପରିବାର ଯିମୁ। ମୋର୍ ଖାନା ବି ପୁରା ରେଡି ହେଇଗଲା, ଦେଖୁନ୍, ଖାଇ ଖୁଆ ସାରିକରି ବି ବାହାରି ଯିମୁ ଆମେ। ଆଉ ଇଟା ଆମେ ବାହାରି ଗଲୁ ଡୋଖରୀ ଚଞ୍ଚରା ବୁଲବା ଲାଗି। ଇଟା ବୁନୁ ସାମ୍ନାନେ ବସିଛେ, ଦିଦିର୍ କୋଲେ ବସିଛେ। ବୁନୁ ମାନେ ଆମର୍ ସାନ୍ ଘର୍ ବାବୁ। ଆଉ ଇଟା ଆମେ ପହଞ୍ଚି ଗଲୁ। ଦେଖୁନ୍, ଓହ୍ଲା ଓହ୍ଲି ଚାଲିଛେ। ଥଣ୍ଡା ଲାଗୁଥିଲା ବେଲେ ମୁଇଁ ଜ୍ୟାକେଟ୍କେ ନେଇ ଖୁଲି ନା, ପିନ୍ଧି ଦେଇଛେଁ। ଆଉ ସାନୁ ବୁନୁ ଇନ ଠିଆ ହେଇଛନ୍। ଆଉ ଦିଦି ଓହ୍ଲେଇ ସାରଲେ ନା। ଆଉ ଗାଡ଼ି ମାନେ କେତେ ଅଛେ ଦେଖୁନ୍। ଇନ ଭିଡ଼୍ ହେସନ୍, ବେଶୀ ଭିଡ଼୍ ହେସନ୍। ଏବେ ତ କମ୍ ଭିଡ଼ ଅଛନ୍। ଦେଖୁନ୍, କେତେ ସାରା ଗାଡ଼ି ଅଛେ। ଆଉ ଆପଣମାନକେ ଏ ଭିଉଟା କେନ୍ତା ଲାଗୁଛେ ଯେ କମେଣ୍ଟ କରି ବତାବେ। ଆଉ ଇଟା କଥାବାର୍ତ୍ତା ହଉଛୁଁ କେନ୍ ଆଡ଼େ ଯିମୁ ବୋଲି। ଟାଇମ୍ ତ କମ୍ ଟାଇମ୍ ଅଛେ, ଅଧିକ ଦୂର୍ ତ ବୁଲି ଯାଇ ନାଇଁ ହୁଏ। ଇଟା ତଲେ ତଲେ ଏକା ବୁଲମୁ, ମନ୍ଦିର୍ ପାଖେ ରାମ୍ ମନ୍ଦିର୍ ଅଛେ ଇନେ। ଆଉ ତଲେ ଟିକେ ବୁଲାବୁଲି କରି ଆସ୍ମୁ ବୋଲିକରି କଥା ହଉଛୁଁ। ଆଉ ଇଟା ଯାଉଛୁଁ ଉପରକେ, ଉପରକେ ନାଇଁ, ମନ୍ଦିର୍ ପାଖ୍କେ ଯାଉଛୁଁ। ଆଉ ରାସ୍ତା କେତେ ସୁନ୍ଦର୍ ହେଇଗଲା ନା। ଆଉ ଆଗକେ ଥରେ ଦୁଇ ଥର ବି ଆସିଥିଲୁ, ରାସ୍ତା ନାଇଁ ବନିଥାଇ। ପଥର୍ ମାନେ ଥିଲା, କେତେ ବଡ଼୍ ବଡ଼୍ ପଥର୍ ମାନେ, ଗଛ୍ ମାନେ ବି ସାଇଡ୍ ସାଇଡ୍ରେ ଥିଲା। ଗଛ୍ ମାନକେ ଧରି ଧରି ଚଢୁଥିଲୁ ମନ୍ଦିର୍ ପାଖ୍କେ ଯିବା ଲାଗି। ତ ଏବେ ପୁରା ଠିକ୍ ଠାକ୍, ପୁରା ମସ୍ତ ହେଇଛେ ରାସ୍ତା, ଦେଖୁନ୍। ଇଟା ଆମେ ସମସ୍ତେ ଚାଲି ଚାଲି ଯାଉଛୁଁ। ରସି ବି ଲାଗଲା ନା, ମତେ ତ ଗୋଡ଼୍ ବି ଦୁଖାଲା ନା, ପଛଆଡ଼େ ଟିକେ ଅଟକି ଗଲି। ଆଉ ଇମାନେ ଆଗକେ ଆଗକେ ଯାଉଛନ୍। ଆଉ ଆମେ ପହଞ୍ଚି ଗଲୁ, ଦେଖୁନ୍। ଇଟା ମନ୍ଦିର୍ ପଛଆଡ଼ର ଭିଉ ଏ। ଆଉ ଫଟୋ ଫୁଟା ସୁଟିଂ ଚାଲଲା, ଉଠା ଉଠି। ଆଉ କେନେ କେନ୍ ଆଡ଼େ ଗଲା ତ କିଛି ବି ଜଣା ନାଇଁ ପଡ଼ବାର୍, ଯିଏ ଯେନ୍ ଆଡ଼େ ଯାଇ ପାରଲା। ଆଉ ସୁମି ମଙ୍କି ଦେଖଲା, ମା ମଙ୍କି ମଙ୍କି କହେଲା, ତ ସେ ମଙ୍କି ବି ପଲେଇ ଗଲା। ଆଉ ଦେଖୁନ୍, ଲୋକମାନେ ବି କେତେ ଭିଡ଼୍ ଅଛନ୍, କମ୍ ଭିଡ଼୍ ଅଛନ୍। ଏନ୍ତା ବେଲେ କମ୍ ଭିଡ଼୍ ଥିସନ୍, ରାମ ନବମୀ ବେଲେ ଅଧିକ୍ ଭିଡ଼୍ ଥିସନ୍, ଆଉ ପିକନିକ୍ ବେଲେ ବି ଅଧିକ୍ ଭିଡ଼୍ ଥିସନ୍। ଇଟା ମୋର୍ ଭାଞ୍ଜି ହାଏ କରୁଛନ୍, ଇଟା ମଝିଆ ଭାଞ୍ଜି ଏ। ଇଟା ମୋର୍ ସାନ୍ ଭଞ୍ଜା। ଆଉ ଇଟା ଦେଖୁନ୍, ଲୋକମାନେ କେତେ ଅଛନ୍। ଇଟା ସାନ୍ ଭଞ୍ଜା ମୋବାଇଲ୍ ଲାଗି ଜୁରାଜୁରି ହଉଛନ୍ ତାଙ୍କର୍ ଦୁଇ ଭାଇ ବହେନ୍। ଯାର୍ ଘର୍ ଛୁଆମାନେ ବି ଏନ୍ତା ମୋବାଇଲ୍ ଲାଗି ଘିଚା ଟନା ଚାଲିଥିସି। ଆଉ ଇଟା ଆମକେ ଭାଞ୍ଜି ଭିଡ଼ିଓ କରୁଛନ୍। ଦେଖୁନ୍, କେତେ ସୁନ୍ଦର ତଲେ ପାଣି ଆସୁଛେ। ଆଉ ଆମର୍ ପଛ୍ ଆଡ଼ର୍ ଭିଉ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରି ବତାବେ, ପୁରା ମସ୍ତ ଦିଶୁଛେ। ଇଟା ଆମେ ଦୁଇ ଦେରେନ୍ ଯେନ୍ ଦୁଇ ସାଇଡ୍ ଅଛୁ, ମଝିରଟା ଦିଦି। ଆଉ ଆମେ ଦୁଇ ଜଣ ଇଟା ଫଟୋ ହେଇଛୁ। ଇଟା ଆମେ ବୁଲାବୁଲି କରି ଆସୁଛୁ ମନ୍ଦିର୍ ପାଖ୍କେ। ଚାଲୁନ୍, ମନ୍ଦିର୍ ପାଖର୍ ଭିଉ ଆପଣମାନକେ ଦେଖଉଛେଁ। ଇଟା ସମସ୍ତେ ବାଏ କରୁଛୁଁ। ଇଟା ମନ୍ଦିର୍ ପାଖ୍କେ ପହଞ୍ଚି ଗଲୁଁ। ଆଉ ରିମି ବୁନୁକେ ତାର୍ ମା ଫଟୋ କରୁଛେ। ଆଉ ଇଟା ସାନ୍ ଆଉ ଦିଦି ଘର୍ ଦୁଇ ଜଣ ଇଟା ବସିଛନ୍, ଦାଦା ମୁଡ଼େ ହାତ୍ ରଖିକରି ବସିଛନ୍। ମନ୍ଦିର୍ ପାଖର୍ ଭିଉ ଏନ୍ତା ଅଛେ। ରାମନବମୀ ବେଲେ ତ ପଶି ବି ନାଇଁ ହୁଏ, ଯେତେ ଭିଡ଼୍ ଥିସନ୍ ଯେ, ଏବେ କମ୍ ଭିଡ଼୍ ଅଛନ୍। ଆଉ ଇଟା ସମସ୍ତେ ଆମେ ବସିଛୁଁ, ନଡ଼ିଆ ନୁଡ଼ି ଭାଙ୍ଗି ସାରି କରି, ପୂଜା ପୂଜି ସରେଇ କରି। ଇଟା ଦିଦି ନଡ଼ିଆ ଧରିଛନ୍, ଦାଦା ତ ନେଇ ଖୁଲି କରି ହେନ୍ତା ଖାଇ ଦଉଛନ୍ ନା। ଇଟା ଇମାନକେ ଡାକୁଛେଁ ଫଟୋ ହେବା ଲାଗି, ଇମାନେ ନେଇ ଆସବାର୍, ନେଇ କହୁଛନ୍, ଇନେ ନେଇ ହୋ ବୋଲୁଛନ୍। ଆଉ ଟାଇମ୍ ବି ହେଇଗଲା ନା। ଇଟା ଦିଦି ଘର୍ ଛାଡ଼ବା ଲାଗି ଆମେ ଆଇସଛୁଁ ଘରକେ, ଦିଦି ଘରକେ ଛାଡ଼ି ଆଇସଛୁଁ। ଦିଦି ଘରକେ ଛାଡ଼ି କରି ଆମେ ଯିମୁ ଦୁଇ ଘରେ। ଆଉ ଇଟା ଦିଦି ଭିତରେ ଅଛନ୍। ଇମାନକେ ବସବା ଲାଗି କହୁଛନ୍, ଠିଆ ହେଇଥିସି ନା ବୋଲୁଛନ୍। ଦାଦା କହୁଛନ୍ ବସ୍ ବସ୍ ବୋଲିକରି ନେଇ ବୋଲୁଛନ୍। ଇଟା ତ ସାନ୍ ଭଞ୍ଜା ଆପଣମାନକେ ଦେଖେଇଥିଲି। ଇଟା ଦିଦି ପଇସା ଧରିକରି ଆସୁଛନ୍ ସାନ ସୁମି ରିମି ବୁନୁକେ ଦେବା ଲାଗି। ଇଟା ମୋର୍ ବଡ଼ ଭଞ୍ଜା। ଏତ୍କି ଥିଲା ଆଜିର୍ ମୋର୍ ସର୍ଟକଟ୍ ବୁଲା କିନ୍ଦ୍ରା ଭିଡ଼ିଓ। ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରି ବତାବେ। ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଭିଡ଼ିଓକେ ଏଣ୍ଡ କରୁଛେଁ, ନେକ୍ସଟ ଭିଡ଼ିଓରେ ଦେଖା ହେମା। ନମସ୍କାର।